ମାହେଶ୍ୱରୀ। ଆସେ ଚଣ୍ଡୀ ଶାରଳା ଶକ୍ତି ସ୍ୱରୂପିଣୀ ସୁରେଶ୍ୱରୀ। ଆସେ ଚଣ୍ଡୀ ଶାରଳା ଶକ୍ତି ସ୍ୱରୂପିଣୀ ସୁରେଶ୍ୱରୀ। ଆର୍ ମା ଗୋ, ଏ ମା, ଆଦି ଶକ୍ତି ମାହେଶ୍ୱରୀ। କିଏ ରେ? ମା ଗୋ, ଏ ମା, ମତେ ତେ ଦେଲୁ ଫାଶୀ ରେ। ହେଲେ ନୁନି ଲୋ, ତାପରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ ଲୋ? ବୈଦ ମାନେ କାଁ? ହଁ। ଆର୍ ତତେ ଧ୍ୟାଇ ଶ୍ରୀ ଶାରଳା। ଆର୍ ମହାଭାରତ ଲେଖିଲା ଗୋ ମା, ମହାଭାରତ ଲେଖିଲା। ଆର୍ ତତେ ଧ୍ୟାଇ ବେଦ ବ୍ୟାସ। ଆର୍ ଲେଖିଲେ ଅଷ୍ଟାଦଶ ଲୋ ବୋଲି, ଲେଖିଲେ ଅଷ୍ଟାଦଶ। ଆର୍ କବି ପରି ଜଗତରେ ନାମ ରଖିଲୁ ତାଙ୍କରି। ଆର୍ କବି ପରି ଜଗତରେ ନାମ ରଖିଲୁ ତାଙ୍କରି। ମା ଗୋ, ଏ ମା, ଆଦି ଶକ୍ତି ମାହେଶ୍ୱରୀ। ଢୁକେ ଦେ। ମା ଗୋ, ଏ ମା, ଆଦି ଶକ୍ତି ମେଟା କାଳୀ। ନୁନି ଲୋ, ମହାପ୍ରଭୁ ଆମର୍ ଡାକ ଶୁନଲେ କି ନାଇଁ, ଆମ ଘରକୁ ପଚର ନାଇଁ କେ? ତତେ କେ? କେନ୍ ଗୋ ମାମୁଁ ଗୋ? ଏ ମା! ପ୍ୟାରେ ମୋର୍ ବଉଟା ମହାପ୍ରଭୁ ଶୁନଲେ କି ନାଇଁ ବୋଲୁଛେ? ନା ଗୋ, ମହାପ୍ରଭୁ କେ ହେନ୍ତା ଡାକଲେ ଶୁନବେ? କେନ୍ତା ଡାକଲେ ଶୁନବେ? ଗେ ଥରେ, ଗେ ଦୁଇ ଥର, ଗେ ତିନ୍ ଥର, ଗେ ଚାର୍ ଥର, ଗେ ପାଞ୍ଚ ଥର ନାଇଁ ଡାକବାର ତକ ମହାପ୍ରଭୁ କେତେବେଲେ ବି ନାଇଁ ଶୁନନ୍। ହେନ୍ତା କେ? କହିଦେ ତମର ବହୁ କେ ଆର୍ ଟିକେ, ଆର୍ ଥରେ ଅଧେ ଚେଷ୍ଟା କରବେ। ସତେ କେ? ତେରା ବହୁ ନା। କାଁ ବୋଇଲେ ଲୋ? ଭାଇର ଏରା ଯେତେ ନା ଶୁନ ଲେଖା ଲାଗୁଛେ। ଯେତେ ଡାକଲେ ବି ନାଇଁ ଶୁନନ୍। ଟିକେ ଭାବ, ଭକ୍ତି, ରସୋଇ, ବସୋଇ, ଫସା କେ ବଡ଼ା ଶୁନ ଲେଖା ଲାଗୁଛେ। ଗୁଟେ କଥା। କାଁ କଥା? ମହାପ୍ରଭୁ ମାନଙ୍କୁ ସ୍ନେହ ଶ୍ରଦ୍ଧା ଲଗେଇ ଗୋଟେ ଡାକସନ୍। ହଏ। ମହାପ୍ରଭୁ ମାନଙ୍କୁ ଭାବ ଭକ୍ତି ଲଗେଇ ଗୋଟେ ଡାକସନ୍। ହଁ। ତୋର ମହାପ୍ରଭୁ ମାନଙ୍କୁ ରସୋଇ ବସେଇ ଫସେଇ କରି ବସେଇ କେନ୍ତା ଡାକସନ୍। ବାହାରିବା, ବାହାରିବା, ବାହାରିବା ଟୁକେଲ, ଆଜି ସମାଲି କରିଥା। ତତେ ନା ଜଣା ରେ କାଣା? ଆଜି ତୋର ରାସ୍ତାଘାଟ ସବୁ କ୍ଲିୟର ହେଇଯିବା। ସତେ କାଁ? ହେନ୍ତାଲେ ମାମୁଁ ଗୋ, ହେନ୍ତାଲେ ଡାକମାନେ କାଁ ଉପାରେ? ଆରେ ଆଦି ରୂପା ତୁଇ ମା ଗୋ। ଏ ମୋର୍ ଦୟାମୟୀ ମା। ଆର୍ ସିମେଲତଲ ରାନୀ ତୁଇ ଗୋ, ସମଲେଇ ଗୋ ତରେ ନା। ତୋ ଦୁଆରେ ମା, ତୋର୍ ଦୁଆରେ ଡାକୁଛେଁ ଗୋ, ହାୟ ଦେଖା ଦେ ଗୋ ମା। ମାମୁଁ ଗୋ, ଶୁନବେ କି ନାଇଁ ବୋଲୁଛେଁ? ବେ ଗୋ। ନାଇଁ ରହବ ଗା ଗୁଟେ ମଠରେ। ନା ଗୋ, ଗୁଟେ ମଠ, ଗୁଟେ ଖଟ, ଗୁଟେ ବାସନ, ଗୁଟେ ପିନ୍ଧନ, ଗୁଟେ ପଟମ ସବୁ ହଉଥିବା ଯେ। ହଁ। ନାଇଁ, ଠିକ୍ ଅଛ। ତୁଇ ବି ଆଜି ବାବା ଯେନ୍ ହେଇଯା। ଆଜି କେନ୍ତା ଲୋଡ଼ ପକେଇଥିଲା ପଚରେ ଦେଖ ହରିକେ। ହେଲେ ମାମୁଁ ଗୋ। ଓ ମା। ହେନ୍ତା ଡାକମାନେ କାଁ ପାରେ? ଏ ମା, ଡାକି ଦେ। ଗୋ ପିଲା, ଆରାଦି ରୂପା ତୁଇ ମା ଗୋ, ଏ ମୋର୍ ଦୟାମୟୀ ମା। ମାମୁଁ ଗୋ, ହେନ୍ତା ଡାକମାନେ କାଁ? ଆରାଦି ରୂପା ତୁଇ ମା ଗୋ, ଏ ମୋର୍ ଦୟାମୟୀ ମା। ଆସେ ବେଲତଲ ରାନୀ ତୁଇ ଗୋ, ସମଲେଇ ଗୋ ତୋରେ ନାଁ। ଆରାଦି ରୂପା ତୁଇ ମା ଗୋ, ଏ ମୋର୍ ଦୟାମୟୀ ମା। ଆସେ ବେଲତଲ ରାନୀ ତୁଇ ଗୋ, ସମଲେଇ ଗୋ ତୋରେ ନାଁ। ତୋ ଦୁଆରେ ଡାକୁଛେଁ ଗୋ, କାଏ ଦେଖା ଦେ ଗୋ ମା। ତୋ ଦୁଆରେ ଡାକୁଛେଁ ଗୋ, କାଏ ଦେଖା ଦେ ଗୋ ମା। କେ ମା, କେ ମା, କେ ମା, କେ ମା। ତୋ ଦୁଆରେ ଡାକୁଛେଁ ଗୋ, କାଏ ଦେଖା ଦେ ଗୋ ମା। ତୋ ଦୁଆରେ ଡାକୁଛେଁ ଗୋ, କାଏ ଦେଖା ଦେ ଗୋ ମା। ହେଲେ ମାମୁଁ ଗୋ, ସେମାନଙ୍କର ଗୁଡ଼ିକେ ଯେହେତୁ ଆସିଛୁ। ହଁ ଗୋ ଭାଞ୍ଜି। ଆମେ ଟାକାନି। ହଁ। ସେ ତାଙ୍କର ଗୁଡ଼ିକେ ଯେହେତୁ ଆମେ ଆସିଛୁ, ସର୍ବପ୍ରଥମରେ ତାଙ୍କର ଠାନେ କାଣା କାଣା ଲାଗ୍ସି ଜାନିଛୁ? କାଣା କାଣା ଲାଗ୍ସି ମା? ହଁ। ଫୁଲ, ସେନ୍ଦୁର, ଫୁଲ ବରସା, ଧୂପକାଠି, ନଡ଼ିଆ, ସେଓ, କଦଲୀ, ଅଙ୍ଗୁର, ସନ୍ତରା ସବୁ ଲାଗ୍ସି ପୁତା। ହେତି ଲାଗିବ ମାମୁଁ। ହଁ। କେନ୍ତା ହେଇଛେ ଜାନିଛ? ଆର୍ ଆନି ଲାଲ ମନ୍ଦାର, ଆର୍ ଗୋଲା ମନ୍ଦାରର ମାଲ, ଆର୍ ଚଢ଼ାମି ବଲି ତତେ ମା, ଚାଲିଛେ ଧୂପ ଜାଗର। ଆର୍ ଆନି ଲାଲ ମନ୍ଦାର, ଆର୍ ଗୋଭା ମନ୍ଦାରର ମାଲ, ଆର୍ ଚଢ଼ାମି ବଲି ତତେ ମା, ଚାଲିଛେ ଧୂପ ଜାଗର। ବାଜେ ଘଣ୍ଟ କୁଲା କୁଲି, ତୋର ଗୁଡ଼ି ପଡ଼େ ଗୋ ଉଛୁଲି, ବାଜେ ଘଣ୍ଟ କୁଲା କୁଲି, ତୋର ଗୁଡ଼ି ପଡ଼େ ଗୋ ଉଛୁଲି, ମା ମୋର ଆଶା କରିଦେ ପୁରା। ହେଲେ ମାମୁଁ, ଏତ୍କି ଏତ୍କି ଲୋକର ଆଶା ସେମାନେ ତାମାନେ ପୂରଣ କରୁଛନ୍। ହଁ ଗୋ। ହେଲେ ଆମରଟା କେନ୍ତା ନାଇଁ ପୂରଣ କରବାର ବୋଲୁଛନ୍? ତମରଟା ବି ପୂରଣ କରବେ, ତମରଟା ବି କରବେ। ତମରଟା ଟିକେ ହେଟା ଯତ୍ନେ ପତ୍ନେ ରଖିଥ, ତମରଟା ବି କରବେ। ସତେ ଗୋ ପିଲା? ହଁ ଗୋ ମା। କେତେବେଲେ ଆର୍ କରବେ, ନାଇଁ କରନ, ହେଥିଲାଗି ମୁଇଁ କହୁଛେ। ହଁ। ତୋ ଦୁଆରେ ଡାକୁଛି, କାଏ ଦେଖା ଦେ ଗୋ ମା। ତୋ ଦୁଆରେ ଡାକୁଛେ ଗୋ, କାଏ ଦେଖା ଦେ ଗୋ ମା। ଏ ବୁଆ, ଏ ଫଟବା। ଫାଟି ଫୁଟା ଗଲା ଆର୍ ବଞ୍ଚବ କାରେ? ହେଲେ ଏ ଛୁଆନନି। ନା ମା ଟିକି ବାହୁ। ମହାପ୍ରଭୁଙ୍କୁ ଏନ୍ତା ଡାକି ଡାକି କରି ସକାଳ ପାଇଗଲେ ବି ମହାପ୍ରଭୁ ନାଇଁ ଶୁନନୁ। ହଁ। ହେଲେ ଆମେ ଘରକେ ଯିମାନ ଚାଲ। ଯିମାନ? ଚାଲ ମୋର ଗେହେ ବହୁ। ଚାଲ ମୋର ଗେହେ।